ହ୍ୟାଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆଜି ଦେଖୁନ୍, ଫେର୍ ଗୁଟେ ନୂଆ ରେସିପି ନେଇକିରି ଆସିଛେଁ, ପୁରା ୟୁନିକ୍ ରେସିପିଟେ। ଆପଣମାନେ ଥରେ ଦେଖୁନ୍, ଦେଖିବେ କେତେ ବଢ଼ିଆ ଲାଗ୍ସି ଆଉ ୱେଷ୍ଟ ହୁଏ ନାଇଁ ଜିନିଷ୍। ତାମାନେ ଇଟା ବ୍ରେଡ଼ରେ କରାହେଇଛେ। ବ୍ରେଡ଼ ଯଦି ରହିଯାଇଥିବା, ଆପଣମାନେ ଏନ୍ତା କରି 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 ଖାଇପାରବେ। ସାଧାରେ ଖାଇ ଖାଇ ଯଦି ବୋର୍ ହେଇଯାଉଛନ୍, ତାହେଲେ ଏନ୍ତା ହିସାବରେ କରି କରି ଖାଇପାରବେ। ଆଜି ବ୍ରେଡ଼ର ଉପମା ବନାମା। ଦେଖୁନ୍, ଇଟା ସେ ବ୍ରେଡ଼ର ସାଇଡ଼୍ ଯାକ ମଝିଟା, ଆପଣମାନେ ସ୍ୟାଣ୍ଡୱିଚ୍ ବନେଇକରି ଖାଇଥିବେ ଯଦି, ସାଇଡ଼୍ ମାନଙ୍କରଟା ଥିବା, ସେଟା ମାନକେ ଆପଣମାନେ ଇଟାକେ ଆମେ ହେଦେ ଉପମା ବନାମା। ଆଉ କେନ୍ତା କରି ଇ ଉପମା ହେଇଛେ, ଆପଣମାନେ ଦେଖୁନ୍। ମୁଇଁ ଥରେ ପୁରା ଫୁଲ୍ ଭିଡ଼ିଓ ଆପଣମାନଙ୍କୁ ଡିଟେଲରେ ଦେଖେଇଦେମି। ଫୁଲ୍ ମୋର୍ ଭିଡ଼ିଓରେ ଯୁଡ଼ି ହେଇକିରି ରହୁନ୍। କେନ୍ତା କରି କରିଛେଁ ଯେ ଆପଣମାନେ ଫୁଲ୍ ୱାଚ୍ କରି ଦେଖୁନ୍, ସବୁ ଜାନିପାରବେ। ଆଉ ଇଟା ସେ ସାଇଡ଼୍ରଟା ମାନେ ବି ଥିବା ବେଲେ ସେ ସବୁକେ ଆମେ ଏହେଦେ ଇ ସବୁକେ ଆମେ ଇଟା ଗ୍ରାଇଣ୍ଡିଙ୍ଗ କର୍ମା। ଗ୍ରାଇଣ୍ଡିଙ୍ଗ କରି କରି ଇ ଉପମା ତିଆରିମା। ଦେଖୁନ୍, ଇ ମଝିଟା ବି ଯଦି ଥିବା ଆପଣମାନଙ୍କର ଠାନେ, ଇଟାକେ ବି କରି କରି ଖାଇପାରବେ। ଆଉ ଇ ୱେଷ୍ଟ ହେଲା ଜିନିଷ ବି ଇଟାକେ ବି କରି କରି ଖାଇପାରବେ। ବହୁତ ଟେଷ୍ଟି ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଆଉ ଛୁଆମାନଙ୍କୁ କରି କରି ଦେଇପାରବେ ବି ଟିଫିନରେ। ଆଉ ଦେଖୁନ୍, ଏଥିରେ ଦେବାର୍ ଲାଗି ମୁଇଁ ଇଟା ବଡ଼ ବଡ଼ ପିଆଜ୍ ଦୁଇଟା କାଟି ଦେଇଛେଁ, ଛୋଟ୍ ଛୋଟ୍ ପିସ୍ କରି। ଆଉ ଏଥିରେ ଦେମା ଲେମ୍ବୁ ଗୁଟେ ଫାଲ୍, ଆଉ କଞ୍ଚା ଲଙ୍କା ଯୁଡ଼େ ଦେଇଛେଁ। ନିଜର୍ ହିସାବରେ ଲଙ୍କା ନେବେ, ଛୁଆମାନେ ଖାଇବାର୍ ଥିଲେ ଦେଖିକିରି ନେବେ, ବଡ଼ମାନେ ଖାଇବାର୍ ଥିଲେ ବେଶୀ ଦେବେ। ଆଉ ଇଟା ଧନିଆ ପତ୍ର ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଆଉ ଏଥିରେ ଦେମା ଆମେ ଚାଟ୍ ମସଲା ଦେଇକିରି କର୍ମା। ଆଉ ଏଥିରେ ଆଉ ଗୁଟେ ଜିନିଷ ଦେମା, ବାଦାମ ଦେମା। ଦେଖୁନ୍, ମୁଇଁ ବାଦାମ ଦେଇଛେଁ। ବାଦାମ ନିଜର୍ ହିସାବରେ ନେବେ, କମ୍ ବେଶୀ, ଯାହାକେ ଭଲ୍ ଲାଗ୍ସି ବେଶୀ ଦେଇପାରବେ, ଯାହାକେ ଭଲ୍ ନାଇଁ ଲାଗେ, ସ୍କିପ୍ ବି କରିପାରବେ। ଆଉ ଇଟା ଦେଖୁନ୍, ଫାଷ୍ଟରୁ ଗ୍ୟାସ୍ ଜାଲ୍ମା ଆମେ। ଫାଷ୍ଟ ଉପମା ବନାବାର୍ ସେ ଜିନିଷ୍କେ ପିଆଜ୍କେ ଭାଜି ଦେମା। ବାଦାମ ଆର୍ ପିଆଜ୍କେ ଆଘ ଆମେ ଭାଜ୍ମା। ଦେଖୁନ୍, ତେଲ୍ ଦେଇଛେଁ 2 ଚାମଚ, ଟିକେ ବେଶୀ କରି ଦେବେ, 2-3 ଚାମଚ ବେଶୀ କରି ଟିକେ ଦେଇଥିବେ ବେଲେ ବ୍ରେଡ଼୍ ଦେଲେ ଟିକେ ଭଲ୍ ଲାଗ୍ବା ସେଟା। ଅତି କମ୍ ଦେଲେ ବି ଭଲ୍ ନି ଲାଗେ। ନିଜର୍ ହିସାବରେ ନେବେ। ଆଉ ଦେଖୁନ୍, ଇଟା ତେଲ୍ ତାତି ଗଲେ କାଣା କାଣା ଦଉଛେଁ ମୁଇଁ। ଫାଷ୍ଟ ଦଉଛେଁ ଜିରା ଟିକେ ନ, ଛୋଟ୍ ଚାମଚର ଅଧା, ଆଉ ସୁରସୁ 1 ଚାମଚ, ଛୋଟ୍ ଚାମଚରେ 2 ଚାମଚ ନେଇଛେଁ ମୁଇଁ। ତାପରେ ଏଇଟା ଟିକେ ଫୁଟିଗଲେ ଆମେ ତାରପରେ ଦେମା ବାକି ଜିନିଷ। ଦେଖୁନ୍, ଫୁଟି ଯାଉଛେ। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡ଼ିଓକେ ଯେନ୍ମାନେ ନୂଆ ଦେଖୁଛନ୍, ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ ଦବେଇ ଦଉନ୍, ଅଲ୍ ଅପସନ୍କେ ଦବେଇ ଦଉନ୍ ଯେ ଆପଣମାନଙ୍କର ଠାନ୍କେ ମୋର୍ ଭିଡ଼ିଓ ଆଗ କରି ପହଞ୍ଚିଯିବା। ତାପରେ ଇଟା ଦେଖୁନ୍, ତାପରେ କଞ୍ଚା ଲଙ୍କା ଦେମା। ଆର୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ସେୟାର କରିଦେବେ ସାଙ୍ଗସାଥିମାନଙ୍କର ଠାନ୍କେ, ଆଉ ଲାଇକ୍ ଗୁଟେ ଗୁଟେ କରବେ ଭିଡ଼ିଓଟା ଯଦି ଭଲ୍ ଲାଗ୍ବା ବେଲେ। ଦେଖୁନ୍, କଞ୍ଚା ଲଙ୍କା ଦେଇଦେଲିନ, ତାପରେ ବାଦାମକେ ଦେଇଦେମା, ବାଦାମକେ ଟିକେ ଲାଲ୍ କରି ଭାଜ୍ମା। ଏଇଟା କଞ୍ଚା ବାଦାମ ନିଆ ହେଇଥିଲା, ସେଥିର୍ଲାଗି ଟିକେ ଭାଜିଦେମା, ଆଉ ତାପରେ ସେ ପିଆଜକେ ଦେଇଦେମା। ପିଆଜ ଦେଲା ପରେ ଏଟାକେ ପିଆଜକେ ଲାଲ୍ କରି ଆମେ ଭାଜ୍ମା। ଲାଲ୍ କରି ନାଇଁ ଭାଜିଲେ ଭଲ୍ ନି ହୁଏ, ଭଲ୍ ନି ଲାଗେ ବି। ଆଉ ଏଟା ଲାଲ୍ କରି ଭାଜବାର୍ ତକ୍ ଆମେ ପିଆଜକେ ଭାଜ୍ମା। ଇଆଡ଼େ ଏଇଟା ଭାଜବାରଟା ବସେଇ ଦେଇଥାଉଁ। ତାପରେ ସିଆଡ଼େ ଚାଲୁନ୍, ଆମେ ହେଦେ ସେ ବ୍ରେଡ଼୍କେ ଆମେ ଗ୍ରାଇଣ୍ଡିଙ୍ଗ କରିଯିମା। ଏଇଟା ବସିଥାଉ, ଆର ଆଡ଼େ ଆମେ ବ୍ରେଡ଼୍କେ ଗ୍ରାଇଣ୍ଡିଙ୍ଗ କର୍ମା। ଗ୍ରାଇଣ୍ଡର ଜାର୍ରେ ଦେଇକିରି ଏଟାକେ ଗ୍ରାଇଣ୍ଡିଙ୍ଗ କରି ଆନ୍ମା। ଗ୍ରାଇଣ୍ଡ କରି ଆନ୍ଲେ ତାପରେ ପୁରା ବେଶୀ ଇଟା ନି କରବେ, ପାଣି ଟିକେ ବି ନାଇଁ ଦେବେ, ଖାଲି ଶୁଖା ଶୁଖା ଆମେ ବ୍ରେଡ଼୍‌କେ ତାମାନେ ଗୁଣ୍ଡ କର୍ମା। ଦେଖୁନ୍, ଆଉ ଯଦି ଗୁଣ୍ଡ କଲା ବେଲକେ ଇଟା ଶୁଖି ଯାଇଥିଲା ଟିକେ, ସେଥିଲାଗି ରହିଯାଇଛେ ଗୁଟେ ଗୁଟେ। ସେ ଗୁଟେ ଗୁଟେ ଯଦି ରହିଯାଇଛେ, ତାହେଲେ ସେଟାକେ ବି ଆମେ କାଢ଼ିଦେମା, ଆଉ ଥରେ ଦେଲା ବେଲକେ ଫେର୍ ଘାଏ ଦେଇଦେମା। ବଡ଼ ବଡ଼ ପିସ୍ ଯାକ ମୁଇଁ କାଢ଼ି ଦେଇଛେଁ, ଆଉ ଥରେ ଗ୍ରାଇଣ୍ଡିଙ୍ଗ କଲା ବେଲେ ସେଥିରେ ଦେଇଦେଲେ ଫେର୍ ସମାନ ହେଇଯିବା। ଦେଖୁନ୍, ସବୁ ଯାକ ମୁଇଁ କରିଦେଲିନ, ଦୁଇ ତିନି ଥର କରି ସବୁ ଯାକ ପୁରା ଗୁଣ୍ଡ କରିଦେଲିନ ବ୍ରେଡ଼୍‌କେ। ଆଉ ଇଟା ଇଆଡ଼ଟା ବି ସବୁ ହେଇଗଲାନ, ମୁଇଁ ସେ ଗ୍ୟାସ୍‌କେ ବନ୍ଦ କରିଦେଇଥିଲି ପୁଡ଼ିଯିବା ବୋଲି। ଆଉ ଇଟା ହେଇଗଲାନ। ଚାଲୁନ୍, ତାପରେ ଏଥିରେ ଆମେ ଲେମ୍ବୁ ଫାଲେ ଚିପିଦେମା। ଆପଣମାନେ ଯେତିକି ଖାଏସନ୍, ଗୁଟେ ଲେମ୍ବୁ ଚିପିଲେ ବି, ଖଟା ଯଦି ଖାଏବାର୍ ଲାଗି ପସନ୍ଦ କରସନ୍, ଚଟପଟା ଲାଗ୍‌ବାର୍ ଲାଗି ଗୁଟେ ଲେମ୍ବୁ ବି ଦେଇପାରବେ। ମୁଇଁ ଫାଲେ ନ ଦେଇଛେଁ, ବେଶୀ ଖଟା ହେଲେ ଭଲ୍ ନାଇଁ ଲାଗେ ବୋଲି। ଆପଣମାନେ ନିଜର ସ୍ୱାଦ ଅନୁସାରେ ନେବେ। ଲେମ୍ବୁ ମଞ୍ଜିଟେ ପଡ଼ିଯାଇଥିଲା, ସେଥିଲାଗି ମୁଇଁ କାଢ଼ି ଦଉଛେଁ। ତାପରେ ଏଇଟାକେ ଆମେ ମିକ୍ସ କରିଦେମା। ଚାଲୁନ୍, ତାପରେ ଆମେ ଏଥିରେ କାଣା କାଣା ଦେମି, ତାର୍ ମସଲା ଯାକ ଆପଣମାନେ ଦେଖୁଥାଉନ୍। ଫୁଲ୍ ୱାଚ୍ କରି ଭିଡ଼ିଓଟାକେ ଦେଖୁନ୍। ତାପରେ ଏଥିରେ ହଲ୍ଦି ଦେଇଦେମା ଆମେ ଅଧା ଚାମଚ। ଯେତ୍କି କରିଥିବେ ବ୍ରେଡ଼୍, ଯେତ୍କି କ୍ୱାଣ୍ଟିଟିର କରିଥିବେ, ସେତ୍କି ଯେନ୍ତା ଲାଗ୍‌ବା ସେନ୍ତା ହିସାବରେ ନେବେ। ମୁଇଁ 1 ଚାମଚ ହଲ୍ଦି ନେଇଛେଁ। ତାପରେ ଲୁଣ ସ୍ୱାଦ ଅନୁସାରେ ନେବେ, ନିଜର ସ୍ୱାଦ ଅନୁସାରେ ଯେତ୍କି ଲାଗ୍‌ବା। ମୁଇଁ ଅଧା ଚାମଚ ଏଇଟା ଲୁଣ ଦେଇଛେଁ। ତାପରେ ଏଇଟାକେ ମିକ୍ସ କରିଦେମା ଟିକେ। ତାପରେ ସେ ବ୍ରେଡ଼୍ ଯେନ୍ ଗୁଣ୍ଡ କରିଥିଲା, ସେଟାକେ ଆମେ ଦେଇଦେମା ଏଥିରେ। ଏଇଟାକେ ଇହାଦେ ଭଲ୍ କରି ଆମେ ମିକ୍ସ କରିଦେମା। ପ୍ଲିଜ୍ ଫ୍ରେଣ୍ଡ, ଆପଣମାନଙ୍କର ସହଯୋଗ ଟିକେ ଦରକାର, ଆଉ ଆପଣମାନେ ପ୍ଲିଜ୍ ମତେ ଟିକେ ସହଯୋଗ କରୁନ୍, ଆରୁ ଭିଡ଼ିଓଟାକେ ସେୟାର କରୁନ୍, ଆଉ ଯେ ସବସ୍କ୍ରାଇବ୍ ଟିକେ କରୁନ୍ ଯେ। ଭ୍ୟୁଜ୍ ଟିକେ କମି ଯାଉଛେ, ଆପଣମାନେ ଟିକେ ଦେଖୁନ୍। ଦେଖୁନ୍, ଏନ୍ତା କରି ସବୁ ଯାକ ମୁଇଁ ମିକ୍ସ କରିଦେଲିନ, ସେଟା ଦେଇକିରି ଏଇଟା ଟିକେ ଶୁଖା ଶୁଖା ଏନ୍ତା ହେଇଯାଇଛେ। ଏଥିରେ ଆମେ ପାଣି ଟିକେ ଦେଇକିରି କର୍ମା, ଆପଣମାନଙ୍କର ଚଏସ୍ ଅନୁସାରେ। ଏନ୍ତା କରି ବି ଖାଇଲେ ହେବା। ଏଇଟାକେ ଏନ୍ତା କରି ବି ଖାଇପାରବେ। ଏଥିରେ ଧନିଆ ପତ୍ର ଟିକେ ଦେମା। ଏଥିରେ ଦେଖୁନ୍, ଧନିଆ ପତରକେ ଏଇଟା କାଟିଥିଲା ଯେନ୍ ପୁରା ଟିକ୍ ଟିକ୍ କରି, ସେଟାକେ ଆମେ ଏଥିରେ ମିକ୍ସ କରିଦେମା। ଦେଖୁନ୍, ପୁରା ବଢ଼ିଆ ହେଇଛି, ବହୁତ ଟେଷ୍ଟି, ଚଟପଟା ପୁରା ଲାଗୁଥିଲା। ଆପଣମାନେ କରୁନ୍ ଥରେ। ଆଉ ଏଇଟା ଛୁଆମାନଙ୍କୁ ଟିଫିନରେ ବି ଦେଇପାରବେ, ବଡ଼ମାନେ ବି ଖାଇଲେ ବହୁତ ଭଲ୍ ଲାଗ୍‌ବା। ଆଉ ଏଥିରେ ଚିନି, ଆପଣମାନଙ୍କୁ ଯଦି ସ୍ୱାଦ ଭଲ୍ ଲାଗ୍‌ସି ଚିନିର, ତାହେଲେ ଚିନି ବି ଦେଇଦେବେ। ତାପରେ ଏଥିରେ ଆମେ ଚାଟ୍ ମସଲା ଟିକେ 1 ଚାମଚ ବାଗିର୍ ଦେଇଦେମା। ମୁଇଁ ଅନୁମାନିକ ଦେଇଦେଇଛେଁ, ଆପଣମାନେ ନିଜର ହିସାବରେ ଦେବେ। ଆଉ ମୁଇଁ 1 ଚାମଚ ଦେଇଦେଇଛେଁ। ଚାଟ୍ ମସଲା ଟିକେ ଦେଇଦେଲେ ତାର୍ ଟେଷ୍ଟଟା ଆହୁରି ଭଲ୍ ଲାଗ୍‌ସି, ସେଥିର୍ଲାଗି ଚାଟ୍ ମସଲା ଟିକେ ଦେଇଛେଁ। ଆର୍ ଦେଖୁନ୍, ଏଥିରେ ମୁଇଁ ପାଣି ଗୁଟେ ଗିନା ଦେଇ ଦଉଛେଁ, ଛୋଟ୍ ଗିନାରେ, ଟିକେ ସଫ୍ଟ ରହେବା ବୋଲିକିରି। ତାପରେ ସବୁକେ ମିକ୍ସ କରିଦେମା ଆମେ। ଆପଣମାନେ ଯଦି ପାଣି ଦେବାର୍ ଲାଗି ନାଇଁ ଚାହେଁଲେ ବି ନାଇଁ ଦେବେ। ଯଦି ସେନ୍ତା ଯଦି ଖାଇବାର୍ ଲାଗି ଇଚ୍ଛା ହେସି, ସେନ୍ତା ବି ଖାଇପାରବେ। ଆଉ ମୁଇଁ ଏଇଟା ଆଉ ଟିକେ ସଫ୍ଟ ହେବା ବୋଲିକି ମୁଇଁ ପାଣି ଟିକେ ଦେଇ ଦେଇଛେଁ। ମୁଇଁ ଆଉ ଗୁଟେ ଗିନା ପାନି ଦେଇ ଦଉଛେଁ, ଟିକେ କମ୍ ହେଇଗଲା। ମୁଇଁ ଆଉ ଟିକେ ଦେଇ ଦଉଛେଁ। ଦେଖୁନ୍, ବଏଲେ ପୁରା ସେ ସୁଜି ଉପମା ଲେଖେନ୍ ହେଇଯିବା। ଆଉ ଆପଣମାନେ କରି କରି ଖାଇ ଦେଖୁନ୍, ଦେଖବେ ବେଶୀ ବହୁତ ଟେଷ୍ଟି। ଆଉ ଏଟା ଆପଣମାନେ ଚାହେଁଲେ ଚିନି ବି ଦେଇପାରବେ। ହେଲେ ବ୍ରେଡ଼ଟା ମିଠା ଥିଲା ବୋଲି, ଟିକେ ମିଠା ତାର ଅଛି ବୋଲିକି ସେଥିଲାଗି ମୁଇଁ ଚିନିଟା ନାଇଁ ଦେଲି। ଏନ୍ତା କରି କରୁନ୍ ଆପଣମାନେ। ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରି ଦେଖୁନ୍ ପ୍ଲିଜ୍ ଫ୍ରେଣ୍ଡ। ଆଉ ଚାଲୁନ୍ ଏଦେ ପ୍ଲେଟିଂ କରିଦେମା ଆମେ। ଦେଖୁନ୍, ପୁରା ଦେଖବାର୍ ଲାଗି ସୁଜି ଉଖମା ଲେଖେନ୍ ଦିଶୁଛେ, ଆଖିକେ କେତେ ସୁନ୍ଦର୍ ଲାଗୁଛେ। ପୁରା ସୁଜି ଉଖମା ବୋଲବା, ଜନେ ଦେଖିଲେ ଜାଣି ନି ପାରେ ଏଇଟା ବ୍ରେଡ଼ରେ କରାହେଇଛେ ବୋଲିକରି। ଆର୍ ଆପଣମାନେ ଏନ୍ତା ଥରେ କରି ଦେଖୁନ୍। ମୋର୍ ଭିଡ଼ିଓଟାକେ ଫୁଲ୍ ୱାଚ୍ କରବାର୍ ଲାଗି ବହୁତ ବହୁତ ଧନ୍ୟବାଦ, ବହୁତ ବହୁତ thank you. ଏନ୍ତା କରି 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 ଥରେ ହେଲେ ଖାଇ ଦେଖୁନ୍, ଦେଖବେ କେନ୍ତା ଲାଗ୍ସି ଯେ ଆପଣମାନେ। ଆଉ ଏଇଟା ମୁଇଁ ଧନିଆ ପତ୍ର ଟିକେ ଦେଇଛେଁ। ଆଉ କରୁନ୍ ଆପଣମାନେ ଟିକେ ଥରେ। ଆରୁ ଛୋଟ୍ ଛୋଟ୍ କମେଣ୍ଟ ଟିକେ ଟିକେ ଦେବେ, କମେଣ୍ଟ ଟିକେ ନି ଆଏବାର୍। କମେଣ୍ଟ ଟିକେ ଦେଲେ ମତେ ବହୁତ ଖୁସି ଲାଗତା କମେଣ୍ଟଟା ଶୁନିକରି। କମେଣ୍ଟ ଟିକେ ବିଲକୁଲ ନି କରବାର୍। Thank you friend.